ଛାଡ଼, ଛାଡ଼, ଛାଡ଼। ତାର ଘର ପଚରାତେ MST ଯାଇଥିଲେ କି SK ଯାଇଥିଲେ କି? ଓଏ! अरे, एकदम माहौल बदलल है अभी यार, लाइन से भोजन कर रही है। कौन सा? क्या कर रहे हैं? लाइन लगा लगा। देख नहीं रहे हैं, क्या हो रहा है? जितना प्रक्रिया से नहीं लग रहा है, हल हल हो रहा है। जब हिंदी बोलने नहीं आएगा, अपना बढ़िया भाषा बोलने नहीं आएगा, तो वही बात तो होगा। गाँव का भाषा है। ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆପଣଙ୍କର ଯଦି ସତ୍ କଥା ଶୁନବାର୍ ଅଛେ, ହେଲେ ନିଶ୍ଚିତ ଭାବରେ ମୋର୍ ସାଙ୍ଗେ ଯୁଡ଼ି ହେଇକରି ରହୁନ୍, ଫେସବୁକ୍ ମାଧ୍ୟମରେ ହଉ କି ୟୁଟ୍ୟୁବ୍ ମାଧ୍ୟମରେ ହଉ। ଆଉ ଦର୍ଶକ ବନ୍ଧୁ, ଏଖେନ୍ ସଚେତନ ରହୁନ୍। ଏଖେନ୍ ଆପଣକେ ବହୁତ ଦିନ ତକ୍ ଖବର ମିଲି ନି ପାରେ, ଦଶହରା ମାସ ଆଉଛେ, ଖୁଲାଖୁଲି ଭାବରେ କହୁଛେଁ। ଯଦି ମୋର୍ ସାଙ୍ଗେ ଯୁଡ଼ି ହେଇକରି ନି ରହେ ବେଲେ ଭଲ୍ ଖବର ନି ମିଲେ। କାଁଜେ ମିଡ଼ିଆ ବେଲେ ଦଶହରା ଖର୍ଚ୍ଚା ନେଇକରି ଖବର ତ ହେନ୍ତା ହିଁ ଲୁକାସନ୍, ସବୁ ଖବର ଲୁକେଇ ଦେବେ, ଆଉ ଆପଣ ଜାନି ହିଁ ନି ପାରନ୍ ଖବର। ହେଥିର୍ ଲାଗି ଯୁଡ଼ି ହେଇକରି ରହୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଆଉ ଥମ୍ବନେଲ୍ ଦେଖିକରି ଆପଣମାନେ ଯେନ୍ତା ବୁଝି ଯାଇଥିବେ ଯେ ଆଜ୍ ଆମେ କେନ୍ ବିଷୟରେ କଥା ହେମା। ଆଜ୍ ଆମେ ସେଇ କୋଇଲା ବିଜନେସ୍ ଉପରେ କଥା ହେମା। ଆଉ କୋଇଲା ବିଜନେସ୍ ଥି କେନ୍ତା ତଳି ତଳାନ୍ତ ହେଇଯାଉଛନ୍ ଗାଡ଼ି ମାଲିକ୍ ମାନେ, ଆଉ ତାର୍ କାରଣ କାଣା ଏ, ସେ ତାର୍ ବିଷୟରେ ବି କଥା ହେମା। ଦର୍ଶକ ବନ୍ଧୁ ଦେଖୁନ୍, ଯେନ୍ତା ମାଇନ୍ସ ଥି ଲୋଡ଼ିଂ ପୋଜିସନ୍ ବହୁତ ଖରାପ ଥିଲା, ନିଶ୍ଚିତ ଭାବରେ ଆପଣମାନେ ଏକମତ ହେବେ ଯେ ଯେନ୍ତା କି କିଛି ମାତ୍ରାରେ ଲୋଡ଼ିଂ ପୋଜିସନ୍ ସୁଧରିଛେ, ଆଉ ସେଥିର୍ ଲାଗି ଯେନ୍ତା କି କମିଟି ଗଠନ କରାହେଇଥିଲା ଆପଣଙ୍କର ମାନେ ଜୟ ଜଗନ୍ନାଥ ଟ୍ରକର୍ସ ଆସୋସିଏସନ୍ର ପ୍ରେସିଡେଣ୍ଟ ଆପଣଙ୍କର ସଞ୍ଜୟ ନନ୍ଦ ଆଜ୍ଞା, ଆମର STOର ମାନେ ସଭାପତି, ହେନ୍ତା କରିକିରି ସେଆଡ଼ୁ ବଣ୍ଟି ଡାଲମିଆ, ଏନ୍ତା କରିକିରି ସେମାନେ ବନେଇଥିଲେ କମିଟି। ଆଉ ଯେନ୍ତା ଆମର୍ ସେ ଜ୍ଞାନ ହୋତା ଆଜ୍ଞାକେ ଚାର୍ଜ ଦିଆହେଲା ମାଇନ୍ସର, ଆଉ ତାର୍ ବାଦ ଲୋଡ଼ିଂ ପୋଜିସନ୍ ସୁଧରିଛେ ନିଶ୍ଚିତ ଭାବରେ। ସେଥିର୍ଲାଗି କମିଟିକେ ଆଉ ମୁଖ୍ୟତଃ ଜ୍ଞାନ ହୋତା ଆଜ୍ଞାକେ ବି ଧନ୍ୟବାଦ ଦେବାର୍ କଥା। ଭଲ୍ କଥା ଏ, ବିଜନେସ୍ ଭଲ୍ ଚାଲୁ, ଲୋକମାନେ ପଏସା କମଉତ୍, ଆଉ ସମସ୍ତେ ଆଗେ ବଢୁତ୍। ଆଘ ଯେନ୍ତା ସୁନ୍ଦରଗଡ଼ର ଆର୍ଥିକ ସ୍ଥିତି କୋଇଲା ବେପାର ଲାଗି ବହୁତ ବଢ଼ିଆ ଥିଲା, ଆଗାମୀ ଦିନ ଥି ବି ଏନ୍ତା ହେଇଯିବା କହିକିରି ଆଶା ଅଛେ। କିନ୍ତୁ ଦର୍ଶକ ବନ୍ଧୁ, କିଛି ଦିନ ଆଗରୁ ଯେନ୍ତା ମୁଇଁ ଭିଡ଼ିଓ କରିଥିଲି ଯେ ଗୁଟେ ଭିଡ଼ିଓ ମନେ ଥିବା ଯେ ଇଏ ଗରାଥି ନିର୍ବାଚନ କେଭେ ହେବା କହିକିରି ଆସୋସିଏସନ୍ ଗରାଥି। ସେ ତାର୍ ଉତ୍ତର ତ ଏଖେନ୍ ଯାହେ ନିହା ମିଲେ, କିନ୍ତୁ ତାର୍ ସାଙ୍ଗେ ସାଙ୍ଗେ ସେତେବେଲେ ମୁଇଁ ଆଉ ଗୁଟେ କଥା ଉଠେଇଥିଲି ଯେ ଭଡ଼ା ବାବଦରେ ଯେନ୍ ଗାଡ଼ି ମାଲିକ ମାନେ କୋଇଲା ବୁହୁଛନ୍ ବିଭିନ୍ନ ଟ୍ରାନ୍ସପୋର୍ଟରର, ସେ ତାଙ୍କେ ଭଡ଼ାଟା 2 ମାସ, 3 ମାସ, 4 ମାସ ବାଦ ମିଲୁଛେ। ଆଉ ଯଦି ଭଡ଼ା ସାଙ୍ଗେ ସାଙ୍ଗେ ଦରକାର ହେଲେ ଡିସକାଉଣ୍ଟ କରୁଛନ୍, 500 ନୁ 1000 ନୁ 12% ତକ୍ ଦେଇକିରି। ସେଟା ସମସ୍ତେ କରୁଛନ୍ ଦର୍ଶକ ବନ୍ଧୁ। ସେଟା ଯେନ୍ ଟ୍ରାନ୍ସପୋର୍ଟର ଗରା ଅଛନ୍ ସମସ୍ତେ ସେ କରୁଛନ୍। କାଁଜେ ସେ ଭଡ଼ା ନି ଦେବାର୍, ସେତାର୍ ଉପରେ ବି କମିଟି ଗୁରୁତ୍ୱାରୋପ କରବା କହିକିରି ଭାବୁଛେଁ ମୁଇଁ। କିନ୍ତୁ ଆପଣ ଦେଖୁନ୍, ଯେନ୍ କମିଟି ମୁଇଁ କହେଲି, ସେ କମିଟି ଥି ସମସ୍ତେ ଟ୍ରାନ୍ସପୋର୍ଟର ହିଁ ଅଛନ୍। ଆଉ ସେ ଟ୍ରାନ୍ସପୋର୍ଟର ମାନଙ୍କର ମାଲ୍ ହିଁ ବୁହୁଛନ୍। ଆପଣ ସେଟା ସଞ୍ଜୟ ନନ୍ଦ ଆଜ୍ଞା କହୁନ୍ କି ସେ ଜ୍ଞାନ ହୋତା ଆଜ୍ଞା କହୁନ୍ କି ଯେନ୍ CITU କାଣା କାଣା ଯେନ୍ କରିଛନ୍, ମିଳିତ ଗାଡ଼ି ମାଲିକ ସଂଘ ଯେନ୍ କରିଛନ୍, ସେଟା ସେ ବଟକିଶୋର ମିଶ୍ର ଆଜ୍ଞା ଅଛନ୍ ସେଥିର୍ ସଭାପତି ମିଳିତ ୟୁନିୟନର, ତାଙ୍କର ୟୁନିୟନ କହୁନ୍ କି ଆଉ ଯେନ୍ ବିଭିନ୍ନ ୟୁନିୟନ କହୁନ୍, ସେ ତାର୍ ଯେନ୍ ଟ୍ରାନ୍ସପୋର୍ଟର ମାନେ ଅଛନ୍, ଯେନ୍ତା କି ମୁଖ୍ୟତଃ ନାଁ କହେଲି ସଞ୍ଜୟ ନନ୍ଦ ଆଜ୍ଞା, ବଟକିଶୋର ମିଶ୍ର ଆଜ୍ଞା, ଯେନ୍ତା କି ଆପଣଙ୍କର ରିତେଶ ପଟେଲ ଆଜ୍ଞା ଅଛନ୍, ସେମାନେ ଟ୍ରାନ୍ସପୋର୍ଟର ଆନ୍, ବଡ଼ ବଡ଼ ଟ୍ରାନ୍ସପୋର୍ଟର ଆନ୍, କିନ୍ତୁ ସେମାନେ ହିଁ ଭଡ଼ା ନି ଦେବାର୍। ଯେନ୍ ମାନେ କମିଟି ଥି ଅଛନ୍, 2 ମାସ, 4 ମାସ, 6 ମାସ ଲଗେଇ ଦଉଛନ୍। ଆଉ ଯଦି ତମକୁ ଭଡ଼ା ଦରକାର ବୋଲେ ସେଇମାନେ ହିଁ ନିଜେ ଡିସକାଉଣ୍ଟ କରୁଛନ୍, ଆଉ ଗାଡ଼ି ମାଲିକକେ କେନ୍ତା ଲୁଟୁଛନ୍ ଭାବୁନ୍। ହେଲେ ଗାଡ଼ି ମାଲିକର ମାନେ ଟ୍ରିପ୍ ନି ହେବାର୍, ସେଟା ତ ସୁଧରାଲେ, ହେଲେ ଭଡ଼ାକେ କେଭେ ସୁଧରାବେ? ଇଆଡ଼େ ଡ୍ରାଇଭର ଗାଡ଼ି ମାଲିକକେ ଲୁଟୁଛନ୍, ସେଟା ଦୁସରା କଥା। ଗାଡ଼ି ମାଲିକ କେତେ କମେଇ ଦଉଛେ। ତାର୍ ସାଙ୍ଗେ ସାଙ୍ଗେ ଦିନେ ଦୁଇ ଦିନ ଆଗରୁ ଗୁଟେ ମେସେଜ କିଏ ମତେ ପଠେଇଥିଲା ଯେ ଷ୍ଟିକର ଲଗାଯିବା କହିକିରି। ଷ୍ଟିକର ଲାଗିଛେ ଆଗରୁ, ସେଟା ବିଭିନ୍ନ ୟୁନିୟନର କାମ ହେ। କାହାର କାହାର ଗାଡ଼ି ଥି ଷ୍ଟିକର ନି ଲଗାଲେ ସେଟା ଫାଇନ୍ କରବେ କହୁଛନ୍। ମାନେ ଗାଡ଼ି ମାଲିକକେ ସମସ୍ତେ ଲୁଟି କାଜେ ମାନେ ବାହାରି ଯାଇଛନ୍। କେତେ କମଉଛେ ଗାଡ଼ି ମାଲିକ, ଇଥି ଫାଇନ୍ ଦେବା, ସେଥି ଫାଇନ୍ ଦେବା। ଗାଡ଼ି ମାଲିକ କେନ୍ତା ଦୁଇ ପଇସା ଉପାର୍ଜନ କରବା, ସେ ତାର୍ ଉପରେ କାଁଜେ ଟ୍ରାନ୍ସପୋର୍ଟର ମାନେ ଆଉ ଯେନ୍ ମାନେ କମିଟି ଥି ଅଛନ୍, ଯେନ୍ ମାନେ, ସେମାନେ କାଁଜେ ଧ୍ୟାନ ନି ଦେବାର୍? ଯେନ୍ତା ବିଭିନ୍ନ ବଡ଼ ବଡ଼ିଆ ମାନଙ୍କର ନାଁ କହେଲି, ଜ୍ଞାନ ହୋତା ଆଜ୍ଞା ସୁଧରେଇ ଦେଲେ ମାଇନ୍ସରେ ଲୋଡ଼ିଂ ପୋଜିସନ୍, ସେଥିର୍ଲାଗି ଆମେ ତାଙ୍କେ ଧନ୍ୟବାଦ ଦେମା। କିନ୍ତୁ ସବୁ ଟ୍ରାନ୍ସପୋର୍ଟର ଭାଇ ଯେନ୍ ମାନେ ମୁଖିଆ ମୁଖିଆ ଅଛନ୍, ସେ କେରା ପହଲା ଏକ୍ଜାମ୍ପଲ୍ ସେଟ୍ କରବାର୍ କଥା ଯେ ଭଡ଼ାଟା ମାସେ ଭିତରେ ଦେଇଦେବାର୍ କଥା। କାଏଁଯେ କି ମାସେ ଥି ଥରେ ଇନଷ୍ଟଲମେଣ୍ଟ, ମାସେ ଥି ଥରେ ଡ୍ରାଇଭରକେ ଭଡ଼ା ଦିଆଯାଉଛେ, ସରି, ତାଙ୍କର ଦରମା ଦିଆଯାଉଛେ, ଆଉ ଖର୍ଚ୍ଚା ତ ଡେଲି ଦଉଛେ ମାଲିକ। ହେଲେ ଡେଲି ତ ତୁମେ ପେମେଣ୍ଟ କରନି, ହେଟା ନିଶ୍ଚିତ, କିନ୍ତୁ ମାସେ ଥି ଥରେ ତ କର। କିନ୍ତୁ ମାସେ ଥରେ କାଁଜେ ନି କରବାର୍? ତାର୍ କାରଣ ହଉଛେ କମିଟିର ହେଡ୍ ଯେନ୍ ମାନେ ଅଛନ୍, ସେମାନେ ହିଁ ଟ୍ରାନ୍ସପୋର୍ଟର, ସେମାନେ ହିଁ ଭଡ଼ା ଦେବାର୍ ପଛଘୁଞ୍ଚା। ଦେଖୁନ୍, ଆପଣ ଯଦି ଗୁଟେ କମ୍ପାନୀର ମାଲ୍ ବହୁଛନ୍, ଟ୍ରାନ୍ସପୋର୍ଟିଂ ନେଇଛନ୍ ବେଲେ ଟ୍ରାନ୍ସପୋର୍ଟର ସାଙ୍ଗେ ସାଙ୍ଗେ ପଇସା ଦେବାର କଥା। ସେ ପ୍ଲାଣ୍ଟ ଆପଣକେ କେଭେ ପଇସା ଦଉଛେ, ସେଥି ଗାଡ଼ି ମାଲିକର କାଁ ଅଛି? ସେ ପ୍ଲାଣ୍ଟ 3 ମାସ ବାଦ ଦେଲେ ତୁମେ 3 ମାସ ବାଦ ଗାଡ଼ି ମାଲିକକେ ଭଡ଼ା ଦଉଛ, ହେଲେ ତୁମର ତ ହାତୁ କିଛି ପଇସା ନି ଲାଗବାର। ତୁମେ ତୁମର କମିଶନ 3 ମାସ ବାଦ ପାଇଲେ ବି ଚଲୁଛେ, କିନ୍ତୁ ଗାଡ଼ି ମାଲିକ ତ 3 ମାସ ଯଦି ନି ଦେବା, ବ୍ୟାଙ୍କ ତ ଗାଡ଼ି ଘିଚି ନେଇଯିବା, ୟା ତାର ସିଭିଲ ଖରାପ ହେଇଯିବା, ସେ ତ ବର୍ବାଦ ହେଇଯିବା। ବେଲେ ଯେନ୍ ମୁଖିଆ ମୁଖିଆ ମାନେ ଅଛନ୍, ସେମାନେ ଭଡ଼ା ଦେବାର୍ ଥି କାଁଜେ ପଛଘୁଞ୍ଚା ହଉଛନ୍? ଆଉ ଖାଲି ବଡ଼ ବଡ଼ କଥା କହେଲେ ନି ହୁଏ, ଗାଡ଼ି ମାଲିକକେ ବି ଟିକେ ସହାୟ ହେବାର୍ କଥା। ଠିକ୍ ଅଛେ, ପିଲୁ ନନ୍ଦ ଆଜ୍ଞା ପଇସା କମଉଛନ୍, ବିଭିନ୍ନ ଜାଗାରେ ଦାନ ଧରମ କରୁଛନ୍, ସେଟା ବହୁତ ବଢ଼ିଆ କାମ ଏ। କିନ୍ତୁ ଗାଡ଼ି ମାଲିକକେ ବି ଟିକେ ଦେଖବାର୍ କଥା, ତାଙ୍କର ବି ଅବସ୍ଥା ଦୟନୀୟ ଆଏ। ଭଡ଼ାଟା ମାନେ ନିଶ୍ଚିତ ଭାବରେ ମାସେ ଥରେ ଦେବାର କଥା। ସେଟା ସେ ବଣ୍ଟି ଡାଲମିଆର ଟ୍ରାନ୍ସପୋର୍ଟିଂ ହଉ କି ଇଦି ଏଖେନ୍ ଯେନ୍ ନେତା ସାଜିଛନ୍, ବିଜେପିର ମୁଖିଆ, ଯାହାର କଥାଥି ପ୍ରଶାସନ ଚାଲୁଛେ, ବଟକିଶୋର ମିଶ୍ର ଆଜ୍ଞା, ସେ ବି ଜୟ ଦାମୋଦର ଟ୍ରାନ୍ସପୋର୍ଟର ବାଲା, ସେ ବି ଭଡ଼ା 2 ମାସ 3 ମାସ ଲାଗୁଛନ୍। ଆମର ରିତେଶ ପଟେଲ ଆଜ୍ଞା, ସେ ବି ଭଡ଼ା ନି ଦେବାର୍ ଠିକ୍ ଭାବରେ, 2 ମାସ 3 ମାସ ଲାଗୁଛେ। ଠିକ୍ ଭାବରେ କାଣା, ମାସେ ଥି ଥରେ କାଁଜେ ନି ଦେବାର୍ ଭଡ଼ା? ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଇମାନେ ଚାହେଁଲେ ଭଡ଼ା ଦେଇ ପାରବେ, କିନ୍ତୁ ଭଡ଼ା ନି ଦେବାର୍। ଆଘ କହୁଥିଲେ ଯେ ଯାହାର ଭଡ଼ା ଦେବାର୍ ଦମ୍ ନିନ, ସେମାନେ ଟ୍ରାନ୍ସପୋର୍ଟିଂ ନି କରନ୍, କିନ୍ତୁ ଆଜ୍ କାଁଜେ ସେମାନେ ଭଡ଼ା ନି ଦେବାର୍? ଦେଖୁନ୍ ତ, ମାଇନ୍ସ ନେ ଡେଲି କଲେକ୍ସନ୍ ହଉଛେ ଗାଡ଼ି ମାନଙ୍କର୍ ନୁ, ହେଲେ ବି ଗାଡ଼ି ମାଲିକର ଇ ସମସ୍ୟା କାଁଜେ? କିଛି ମେମ୍ବର ଫାଇଦା ଉଠଉଥିଲେ, ଯେନ୍ତା ଲୋଡ଼ିଂ ତାଙ୍କର ଡେଲି ହଉଥିଲା। ଏଖେନ୍ ତ ନିୟମ କାନୁନ ଟିକେ କଡ଼ା ହେଇଯାଇଛେ, ଯେନ୍ଟା ବି ହଉ। କେତେ ଲୋକ୍ ମତେ କହେଲେ ଯେ ମାନେ ପଇସା କଲେକ୍ସନ୍ ହଉଛେ, କିନ୍ତୁ ସେ ତାର୍ ରସିଦ ନି ଦେବାର୍। କେତେ ଲୋକ୍ କହେଲେ ଯେ ଦୁଇଟା ନିର୍ଦ୍ଦିଷ୍ଟ ମାନେ ମେମ୍ବର କେନ୍ ଆସୋସିଏସନ୍ର, ଟ୍ରକ୍ ଆସୋସିଏସନ୍ର, ସେମାନେ ହେ ଯେନ୍ କଲେକ୍ସନ୍ ପଇସା ଥି ରେଡିମେଡ୍ ଗାର୍ମେଣ୍ଟସ୍ ଦୁକାନ ଖୁଲିଛନ୍ କହିକିରି ଦୁଇଟା ମେମ୍ବର, ତାଙ୍କର୍ ତ ନାଁ କହି କାଜେ କହେଲେ, ମୁଇଁ ନାଁ ନି କହେଁ, ଜଣେ ମିଶନ ରୋଡ ଥି, ଜଣେ ହସ୍ପିଟାଲ ଛକରେ। ବେଲେ ଲୋକ୍ କହୁଛନ୍, ବିଭିନ୍ନ ଉପାୟରେ ବିଭିନ୍ନ ଲୋକ୍ ଲାଭ କମଉଛନ୍, ଯେନ୍ ମାନେ କମିଟି ସାଙ୍ଗେ ଆସୋସିଏଟ୍ ଅଛନ୍। କିନ୍ତୁ ଗାଡ଼ି ମାଲିକର କଥା କେହି ଚିନ୍ତା ନି କରବାର୍। ଯେନ୍ତା କି ବଡ଼ ବଡ଼ ଟ୍ରାନ୍ସପୋର୍ଟର ମାନେ ସେନେ MCL କେ ପଏସା ଦଉଛନ୍ ମାସକ ଲକ୍ଷ ଲକ୍ଷ ଟଙ୍କା, ଡେସ୍ପାଚ୍ ଇନଚାର୍ଜ ଆଉ PO କେ, GM କେ କହିକିରି ତାଙ୍କର୍ ଲାଗି ସ୍ପେସିଆଲ ଷ୍ଟକ୍ କରାଯାଉଛେ। ଆଉ ସେ ଷ୍ଟକ୍ ନୁ ଖାଲି ସେମାନେ ଉଠାବେ କହିକିରି କୁହାଯାଉଛେ। ଯେନ୍ଟାକି MCL ର ନିୟମ ବିରୋଧରେ, ଭାରତ ସରକାର ନିୟମ ବିରୋଧରେ। MCL stock କଲା ମାନେ ସେନେ ସମସ୍ତେ ନେବାର କଥା ମାଲ। କିନ୍ତୁ GM, PO ଆଉ ଡେସ୍ପାଚ୍ ଇନଚାର୍ଜ କେ କ୍ୱେଶ୍ଚନ୍ କରବା କିଏ? ଯେ କ୍ୱେଶ୍ଚନ୍ କରବା ତାକେ ତ ମାଲ ଉଠେଇ ନି ଦିଅନ୍, ସେ ଟ୍ରାନ୍ସପୋର୍ଟର କେ ବରବାଦ କରିଦେବେ, ସାନ୍ ଟ୍ରାନ୍ସପୋର୍ଟର କେ। ଲୋଡ଼ିଂ ହଉଛେ, କମ୍ ପଏସା ଥି ଲୋଡର ଚଲଉଛନ୍, ସେଥି କଲେକ୍ସନ୍ କରୁଛନ୍, ସେତାର କିଛି ନିନ, ସେ ଲୋଡ଼ିଂ ପଏସା ନୁ ବି MCL ର ଅଧିକାରୀ ମାନେ ପଏସା ନଉଛନ୍। ନେତା ମାନଙ୍କର୍ ନୁ ବି ପହଞ୍ଚୁଥିବା, କିଛି ବଡ଼ କଥା ନୁହେଁ। ମୋର୍ କହବାର୍ ମାନେ ଗାଡ଼ି ମାଲିକ୍ ଇତାର୍ ଭିତରେ ପେଶି ହଉଛେ। ଇଦି କିଏ ଗୁଟେ ମତେ କହୁଥିଲା ଯେ କମିଟିର କେନ୍ ମେମ୍ବର କେ ଜନ୍ କିଏ ଭାଇ ଫୋନ୍ ମାରୁଥିଲେ, ସେ ଫୋନ୍ ନି ଉଠାବାର୍। ଭାବୁନ୍ ଇଟା କାଣା ଚାଲିଛେ। ହୁଏତ କିଛି ଦିନ ଆଗରୁ ଯେନ୍ତା ମାଇନ୍ସର ପୋଜିସନ୍ ଥିଲା, ଏଖେନ୍ ସୁଧରି ଆସଲାନ। ଜଣେ ଭାଇ ମତେ କୁଲଡାର ଭିଡିଓ ପଠାଲେ ଯେ ଦେଖ ଇନେ କେନ୍ତା କୁଲଡାର କେନ୍ତା ଢୁଡା ଖାଲ ଅଛେ, MCL ହେତ୍କି ପଏସା ନଉଛେ, କିନ୍ତୁ ଭିତରେ ରାସ୍ତାଘାଟ ଠିକ୍ ଭାବରେ ନି କରି ମାଇନ୍ସ ଭିତରେ କହିକିରି ଗାଡ଼ି ଖରାପ ହଉଛେ କହିକିରି, ସେଟା ଭିଜୁଆଲ ମୁଇଁ କିଛି ସାମ୍ନାତେ ଲଗେଇ ଦେଇଥିବି, ଆପଣମାନେ ଦେଖବେ। ହେଲେ ଗାଡ଼ି ମାଲିକ ପେଶି ହଉଛେ। ଆଉ ମୁଖ୍ୟ କାରଣ ହେଲା ଆପଣମାନେ ଭଡ଼ା କାଁଜେ ମାସେ ଥି ଥରେ ନି ଦେବେ। ଯେନ୍ ମାନେ ନେତା ସାଜିଛ, ସେମାନେ ତ ପହଲା ଭଡ଼ା ଦେବାର କଥା ଦର୍ଶକ ବନ୍ଧୁ। କି ମୁଇଁ ମିଛ୍ କହୁଛେ? ହୁଏତ ଏ ଭିଡିଓ ଦେଖିକିରି ସେମାନକେ ଟିକେ ଲାଜ ଲାଗିପାରେ। ହୁଏତ ଯେନ୍ ୟୁନିୟନ ବାଲେ ଯେନ୍ ପଏସା କଲେକ୍ସନ୍ କରୁଛନ୍, ସେତ୍କି ଲାଭ ଗାଡ଼ି ବାଲାକେ ଦେବେ କହିକିରି ମୁଇଁ ଭାବୁଛେ। ଟ୍ରିପ୍ ତାଙ୍କର ବଢ଼ବା କହିକିରି ଭାବୁଛେ। କି ଷ୍ଟିକରର ନାଁ ଥି, କି ଆଉ କାଏଁ ନାଁ ଥି, ଖାଲି ଗାଡ଼ି ମାଲିକ ନୁ କଲେକ୍ସନ୍ କରୁଥିବେ କାଏଁ? ଆଉ କମିଟି ଇ ଟ୍ରାନ୍ସପୋର୍ଟର ମାନଙ୍କର ଉପରେ କିଛି କହବାର୍ ଲାଗି ତାକତ୍ ନିନ କି ନିଜେ ଟ୍ରାନ୍ସପୋର୍ଟର ଆନ୍ତ କହିକିରି ନିଜେ ନିଜକେ ତ କହି ନି ହୁଏ। ହେଥିର୍ ଲାଗି ଚୁପ୍ ଅଛନ୍ ଆଉ ଗାଡ଼ି ମାଲିକକେ ଲୁଟୁଛନ୍। ଆଉ ଗାଡ଼ି ମାଲିକ କିଛି କହେଲେ ତାର୍ ଆର ଦିନ ଗାଡ଼ି ମାଲିକକେ ଲୋଡ୍ ନି ଦିଅ। ହେନ୍ତା ହି ଗାଡ଼ି ମାଲିକ ଡରେ କେହି କିଛି ନି କହବା। କିନ୍ତୁ ସତ୍ ତ କେଭେ ଲୁକି ନି ରହେ, ସବୁ ଲୁକାଲେ ବି ଦଶରା ଖର୍ଚ୍ଚା ନେଇକରି ମୁଇଁ ତ ଆପଣଙ୍କର ସାମ୍ନାତେ ସତ୍ ନେଇକରି ଆଇବି, ଆଉ ସତ୍ ଇଟା ହି ଆଏ। ହୁଏତ କେତେ ଲୋକକେ ମୋର୍ ଭିଡିଓ ଭଲ୍ ଲାଗୁଛେ, କେତେ ଲୋକକେ ଖରାପ ଲାଗୁଛେ। ଯାହାକେ ଭଲ୍ ଲାଗୁଛେ ଲାଇକ୍ କରୁନ୍, ସେୟାର କରୁନ୍। ଆପଣ ଯଦି ଚାହୁଁଛନ୍ ଦର୍ଶକ ବନ୍ଧୁ ଯେ ଆପଣକେ ଠିକ୍ ଟାଇମ୍ ତେ ଭଡ଼ା ମିଲୁ, ହେଲେ ଭିଡିଓକେ ବହୁତ ମାତ୍ରାରେ ସେୟାର କରୁନ୍, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଆଉ ଯଦି ଆପଣ ଚାହୁଁଛନ୍ ଭଡ଼ା ଯେନ୍ତା ଦିଆଯାଉଛେ, ଟ୍ରାନ୍ସପୋର୍ଟର ମାନେ ଯେନ୍ତା ଦଉଛନ୍, ବହୁତ ବଢ଼ିଆ ହଉଛେ, କିଛି କହବାର୍ ନିନ, ହେଲେ ସେୟାର ନି କରୁନ୍, ମୋର୍ ହେତି କିଛି କହବାର୍ ନିନ। ସବୁ ଆମର୍ ବଡ଼ ଭାଇ ଆନ୍ ଯେତ୍କି ଟ୍ରାନ୍ସପୋର୍ଟର ଅଛନ୍, ଯଦି ଗାଡ଼ି ମାଲିକ ଖୁସି ଅଛନ୍, 3 ମାସ୍ ଭଡ଼ା ଥି ବହୁତ ବଢ଼ିଆ, ଡିସକାଉଣ୍ଟ ଥି ଯଦି ପଏସା ନେଇକରି ଖୁସି ଅଛନ୍, ବହୁତ ବଢ଼ିଆ, ଆମର୍ କିଛି କହବାର୍ ନିନ। କିନ୍ତୁ କଥା ଯେନ୍ଟା ଜେନୁଇନ୍ କଥା ମୁଇଁ କହିଦେଲି। ଦର୍ଶକ ବନ୍ଧୁ, ଭିଡିଓ ଯଦି ଭଲ୍ ଲାଗୁଛେ, ଏଟାକେ ଲାଇକ୍ କରୁନ୍, ସେୟାର କରୁନ୍। ମୋର୍ ୟୁଟ୍ୟୁବ୍ ଭିଡିଓ ଲିଙ୍କ୍ ଆଉ ଫେସବୁକ୍ ଭିଡିଓ ଲିଙ୍କ୍କେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠଉନ୍। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ତାକେ ଜଏନ୍ କରୁନ୍। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରା ଲୋକକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତରିଆ, ସୁନ୍ଦରଗଡ଼।